ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ତାପସ ରଞ୍ଜନ ସାହୁ। ଭୁବନେଶ୍ୱରନୁ ବିକଶିତ ଓଡ଼ିଶା 2036 ଲକ୍ଷ୍ୟକେ ଆଗେଇ ନେବାର୍ ଲାଗି ମୁଖ୍ୟ ଶାସନ ସଚିବ ଅନୁ ଗର୍ଗଙ୍କର ଅଧ୍ୟକ୍ଷତାତି 149 ନମ୍ବର ରାଜ୍ୟସ୍ତରୀୟ ସିଙ୍ଗିଲ୍ ୱିଣ୍ଡୋ କ୍ଲିୟରେନ୍ସ ଅଥରିଟି ବୈଠକ ହେଇଯାଇଛେ। ବୈଠକଥି ମୋଟ୍ 2780 କୋଟିନୁ ଏତ୍କା ଟଙ୍କାର ପୁଞ୍ଜି ନିବେଶ ସହିତ 14ଟା ଶିଳ୍ପ ପୁଞ୍ଜିନିବେଶ ପ୍ରସ୍ତାବକେ ଅନୁମୋଦନ କରାଯାଇଛେ। ଇତାର ଜରିଏ ରାଏଜ୍ୟେ 14,104ଟା ନିଯୁକ୍ତି ସୁଯୋଗ ସୃଷ୍ଟି ହେବାର ସମ୍ଭାବନା ରହିଛେ। ପ୍ରକଳ୍ପମାନଙ୍କର ଭିତରେ ଖାଦ୍ୟ ପ୍ରକ୍ରିୟାକରଣ, କୃଷି ଆଉ ଖାଦ୍ୟ ପ୍ରକ୍ରିୟାକରଣ, ବୟନ ଶିଳ୍ପ, ରସାୟନ, ଚିକିତ୍ସା ଉପକରଣ, ଇଲେକ୍ଟ୍ରୋନିକ୍ସ, ଧାତୁ ଆର୍ ଭିତ୍ତିଭୂମି ରହିଛେ। ଇ ପ୍ରକଳ୍ପ ସବୁ ଅନୁଗୁଳ, ବଲାଙ୍ଗୀର, କଟକ, ଢେଙ୍କାନାଳ, ଗଞ୍ଜାମ, କେନ୍ଦୁଝର, ଖୋର୍ଦ୍ଧା, ନୟାଗଡ଼, ନୂଆପଡ଼ା ଆର୍ ସୁନ୍ଦରଗଡ଼ ସହିତ ଭିନ୍ ଭିନ୍ ଜିଲ୍ଲାନୁ ଥାପନା ହେବା। ବିଶ୍ୱବିଦ୍ୟାଳୟମାନକେ ଖାଲି ପଡ଼ିଥିବା ଶିକ୍ଷକ ଆର୍ ଅଣଶିକ୍ଷକ କର୍ମଚାରୀ ପଦବୀମାନକେ ଖୁବ୍ ଜଲ୍ଦି ପୂରା କରାଯିବା ବୋଲିକରି ଉଚ୍ଚଶିକ୍ଷା ମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜ କହିଛନ୍। ଭୁବନେଶ୍ୱର ଲୋକସେବା ଭବନନୁ ଗଲାକାଲି ସବୁ ସରକାରୀ ବିଶ୍ୱବିଦ୍ୟାଳୟର କୁଳପତି, ରେଜିଷ୍ଟ୍ରାର, ପିଜି କାଉନସିଲ୍ ଅଧ୍ୟକ୍ଷମାନଙ୍କୁ ନେଇକରି ହେଇଥିବାର ଉଚ୍ଚସ୍ତରୀୟ ବୈଠକଥି ଶ୍ରୀ ସୂରଜ କହିଛନ୍, ବିଶ୍ୱବିଦ୍ୟାଳୟମାନକେ ଖାଲି ପଡ଼ିଥିବାର ପଦବୀମାନକେ ନିଯୁକ୍ତି ପ୍ରକ୍ରିୟା ଲାଗି ବିଷୟଭିତ୍ତିକ ଚୟନ କମିଟି ଗଠନ ମୂଲ କରିକରି ସବୁ ଆନୁଷଙ୍ଗିକ ପ୍ରକ୍ରିୟାକେ ତୁର୍ତି କରାଯିବାର ବାବଦେ କୁଳପତିମାନଙ୍କର ସାଙ୍ଗେ ଆଲୋଚନା କରିଛନ୍। ବୈଠକଥି ଜାତୀୟ ଶିକ୍ଷାନୀତି 2020 ଅନୁସାରେ ନୂଆ ପାଠ୍ୟକ୍ରମ ତିଆରି କରବାର ଆର୍ ବିଶ୍ୱବିଦ୍ୟାଳୟମାନକେ ଇତାର କାର୍ଯ୍ୟକାରିତାକେ ନେଇକରି ଆଲୋଚନା ହେଇଥିଲା। ବିଶ୍ୱବିଦ୍ୟାଳୟମାନକେ ଷ୍ଟାର୍ଟଅପ୍ ଇକୋସିଷ୍ଟମକେ ବରକସ କରବାର, ଉଚ୍ଚା ଦର୍ଜାର ଗବେଷଣା ଉପରେ ଜୋର ଦେବାର୍କେ ଉଚ୍ଚଶିକ୍ଷା ମନ୍ତ୍ରୀ ଶ୍ରୀ ସୂରଜ ପରାମର୍ଶ ଦେଇଛନ୍। ରାଏଜ୍ୟେ ଖରିଫ ଧାନ ଘିନା ଲାଗି ଏବତକ୍ 7,18,000ନୁ ଏତ୍କା ଚାଷୀ ନାଁ ପଞ୍ଜୀକରଣ କରିସାରିଛନ୍। ଖାସ୍ କରି ଗଲାକାଲି ଗୁଟେ ଦିନେ 1 ଲାଖ୍ନୁ ଏତ୍କା ଚାଷୀ ନାଁ ପଞ୍ଜୀକରଣ କରିଛନ୍ ବୋଲିକରି ଖାଦ୍ୟ ଯୋଗାଣ ଆର୍ ଖାଉଟି କଲ୍ୟାଣ ବିଭାଗ ତରଫୁ ସୂଚନା ମିଲିଛେ। ପଞ୍ଜୀକରଣ ଆଏବା 31 ତାରିଖ ତକ୍ ଚାଲବା। ପେକ୍ସ, ଲେମ୍ପସ ଆର୍ ପାଣି ପଞ୍ଚାୟତନୁ ପଞ୍ଜୀକରଣ କାମ କରାଯାଉଛେ। ପଞ୍ଜୀକରଣ ବାବଦେ ଏତ୍କା ଜାନବାର୍ ଲାଗି ଟୋଲ୍ ଫ୍ରି ନମ୍ବର 1967ଥି ଯୋଗାଯୋଗ କରବାର୍ ଲାଗି ବିଭାଗ ତରଫୁ ଅନୁରୋଧ କରାଯାଇଛେ। ମୁଖ୍ୟ ଶାସନ ସଚିବ ଅନୁ ଗର୍ଗଙ୍କର ସାଙ୍ଗେ କେନ୍ଦ୍ର ସାମାଜିକ ନ୍ୟାୟ ଆର୍ ସଶକ୍ତିକରଣ ବିଭାଗ ସଚିବ ସୁଧାଂଶୁ ପନ୍ଥ ଭୁବନେଶ୍ୱରନୁ ଗୁଟେ ସମୀକ୍ଷା ବୈଠକ କରିଛନ୍। ବୈଠକଥି ରାଜ୍ୟ ଅନୁସୂଚିତ ଜନଜାତି ଆର୍ ଅନୁସୂଚିତ ଜାତି ଉନ୍ନୟନ, ସଂଖ୍ୟାଲଘୁ ଆର୍ ପଛୁଆ ବର୍ଗ କଲ୍ୟାଣ ବିଭାଗ ଆର୍ ସାମାଜିକ ସୁରକ୍ଷା ଆର୍ ଭିନ୍ନକ୍ଷମ ସଶକ୍ତିକରଣ ବିଭାଗ ଜରିଏ କାର୍ଯ୍ୟକାରୀ ହେଉଥିବାର କେନ୍ଦ୍ର ସରକାର ଆର୍ ରାଜ୍ୟ ସରକାରଙ୍କ ଭିନ୍ ଭିନ୍ ଯୋଜନା କାର୍ଯ୍ୟକ୍ରମର କାର୍ଯ୍ୟକାରିତା ବାବଦେ ସମୀକ୍ଷା କରାଯାଇଥିଲା। ଏସ୍ସି ଏସ୍ଟି ବିଭାଗ କମିଶନର ଆର୍ ଶାସନ ସଚିବ ବି ପରମେଶ୍ୱର ବିଭାଗ ତରଫୁ ଭିନ୍ ଭିନ୍ କେନ୍ଦ୍ରୀୟ ଆର୍ ରାଜ୍ୟ ଯୋଜନାର ସଫଳ ରୂପାୟନ ବାବଦେ ତଥ୍ୟ ଉପସ୍ଥାପନ କରିଥିଲେ। ଭୁବନେଶ୍ୱର ଲୋକସେବା ଭବନନୁ ରାଜସ୍ୱ ଆର୍ ବିପର୍ଯ୍ୟୟ ପରିଚାଳନା ବିଭାଗର ଅତିରିକ୍ତ ମୁଖ୍ୟ ଶାସନ ସଚିବ ଡକ୍ଟର ଅରବିନ୍ଦ ପାଢ଼ୀ ତାଳଚେର ବିମଳାଗଡ଼ ନୂଆ ବ୍ରଡଗେଜ୍ ରେଲପଥ ପ୍ରକଳ୍ପର ଜମି ଅଧିଗ୍ରହଣର ସ୍ଥିତି, ବିଚାରାଧୀନ ମାମଲା ଆର୍ ରେଲପଥ ତିଆରି କାମଥି ରହିଥିବାର ସମସ୍ୟା ବାବଦେ ସମୀକ୍ଷା କରିଛନ୍। ସମୀକ୍ଷା ବୈଠକଥି ଲୋକମାନଙ୍କର ସ୍ୱାର୍ଥକେ ପ୍ରାଥମିକତା ଦେଇକରି ପ୍ରକଳ୍ପର ତୁର୍ତି କାର୍ଯ୍ୟାନ୍ୱୟନ ଲାଗି ବାକି ଥିବାର ଜମି ଅଧିଗ୍ରହଣ, ବାଧାମୁକ୍ତ ଜମି ହସ୍ତାନ୍ତରକେ ସୁବ୍ୟବସ୍ଥିତ କରବାର ଉପରେ ଶ୍ରୀ ପାଢ଼ୀ ଜୋର ଦେଇଛନ୍। ଇନୁ ଜନେଇ ଦିଆଯାଇପାରେ ଯେ 149.78 କିଲୋମିଟର ଲମ୍ବା ଏ ରେଲପଥ 2003-4 ମସିହାଥି ଅନୁମୋଦିତ ହେଇଥିଲା। ଭୁବନେଶ୍ୱର କଳିଙ୍ଗ ଷ୍ଟାଡିୟମନୁ ଆଏଜ୍ ବିଶ୍ୱ athletics continental tour silver meet ହେବା। ରାଜ୍ୟ ସରକାରଙ୍କର କ୍ରୀଡ଼ା ଆର୍ ଯୁବ ସେବା ବିଭାଗ, ଏଥଲେଟିକ୍ ଫେଡେରେସନ୍ ଅଫ୍ ଇଣ୍ଡିଆ ଆର୍ ବିଶ୍ୱ ଏଥଲେଟିକ୍ସର ମିଳିତ ସହଯୋଗଥି ଦିନକିଆ ପ୍ରତିଯୋଗିତା କରାଯାଉଛେ। ଗଲା ବଛରର ସଫଲ ବ୍ରୋଞ୍ଜ ସ୍ତରୀୟ ପ୍ରତିଯୋଗିତାନୁ ଇତାକେ ସିଲଭର ସ୍ତରକେ ଉନ୍ନୀତ କରାଯାଇଛେ। ଇତାର ଛଡ଼ା 2028 ମସିହାଥି କଳିଙ୍ଗ ଷ୍ଟାଡିୟମନୁ ହେବାର୍କେ ଥିବା ବିଶ୍ୱ ଏଥଲେଟିକ୍ସ ଇଣ୍ଡୋର ଚାମ୍ପିଅନସିପ୍ ଆର୍ ଏସୀୟ ଇଣ୍ଡୋର ଏଥଲେଟିକ୍ସ ଚାମ୍ପିଅନସିପ୍ ଲାଗି ଇଟା ଗୁଟେ ବଡ଼ ପଦକ୍ଷେପ ଆଏ। ପ୍ରତିଯୋଗିତାଥି 27ଟା ଦେଶନୁ 187 ଜଣ ପ୍ରତିଷ୍ଠିତ ଏଥଲେଟ୍ ଭାଗ ନଉଛନ୍। ଇ ପ୍ରତିଯୋଗିତାଥି ପୁରୁଷ ଆର୍ ମହିଳାମାନଙ୍କର ଲାଗି ସମାନ ଭାବେ 18ଟା ଇଭେଣ୍ଟ ରହିଛେ। ନୂଆପଡ଼ା ଜିଲ୍ଲା ମୁଖ୍ୟ କୃଷି ଅଧିକାରୀ ସଦର ବ୍ଲକନୁ କାର୍ଯ୍ୟକାରୀ ହେଉଥିବାର ଶ୍ରୀ ଅନ୍ନ ଅଭିଯାନର କ୍ଷେତ୍ର ବୁଲି ଦେଖିଛନ୍। ଇ ସମିଆନୁ ସେନ କରାଯାଉଥିବାର ମଡ଼ିଆ, ଗୁର୍ଜି, କୋଦୋ, ବାଜରା ଚାଷ ଦେଖିଥିଲେ। ଚାଷୀମାନେ କେନ୍ତା କରି ଇତାର ଉତ୍ପାଦନ ବଢ଼ାବେ ଆର୍ ଲୁକର ଭିତରେ ଇତାର ଆଦର ବଢ଼ବା, ସେ ବାବଦେ ଚାଷୀମାନଙ୍କୁ ପରାମର୍ଶ ଦେଇଥିଲେ। ବଙ୍ଗୋପସାଗରନୁ ଆଏଜ୍ ଗୁଟେ ଲଘୁଚାପ ସୃଷ୍ଟି ହେବାର ସମ୍ଭାବନା ଅଛେ। ଇତାର ପ୍ରଭାବଥି ରାଜ୍ୟର ଭିନ୍ ଭିନ୍ ଜାଗାନୁ ଜବରନୁ ଅତି ଜବର ବର୍ଷା ହେଇପାରେ ବୋଲିକରି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଅନୁମାନ କରାଯାଇଛେ। ଆଏବା 24 ଘଣ୍ଟା ଭିତରେ ବିଜଲି ଘଡ଼ଘଡ଼ି ମାରିକରି ବର୍ଷା ହେବାର ସମ୍ଭାବନା ଥିବାନୁ କେନ୍ଦୁଝର, ମୟୂରଭଞ୍ଜ, କଳାହାଣ୍ଡି ଆର୍ ନବରଙ୍ଗପୁର ଜିଲ୍ଲାକେ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ସତର୍କ ସୂଚନା ଜାରି କରାଯାଇଛେ। ଏଥିନିର୍ ଆଞ୍ଚଲିକ୍ ଖବର ଇନ ଶେଷ ହେଲା। ଆର ବେଲର୍ ଆଞ୍ଚଲିକ୍ ଖବର ଶୁନି ପାରବେ ରାତି 7 ବାଜିକରି 5 ମିନିଟ୍ ଥି। ଜୁହାର।